ବହୁତ ପୂର୍ବରୁ ରହିଥିବା ଆମର୍ ଛତ୍ରଙ୍ଗ ପାଗଲଖାନାକେ ଟିକେ ଚାଲୁନ୍, ମନ୍ ଭରି ଟିକେ ଦେଖମା, କେନ୍ ପାଗଲ କେନ୍ କଥା କହୁଛନ୍ ଆର୍ କେନ୍ତା ହେଇକରି ସେମାନେ ପାଗଲ ହେଇଛନ୍, ତ ଆମେ ବୁଝମା। ଆଜ୍ଞା ନମସ୍କାର। ଇହାଦେ ଆମେ ପାଗଲଖାନାକେ ପହଞ୍ଚି ଯାଇଛୁଁ। ତ ପାଗଲଖାନାକେ ଯାଇକରି ଦେଖମା କେନ୍ତା ଭେରାଇଟିର ପାଗଲ ମାନେ ଅଛନ୍, ଟିକେ ଆସୁନ୍ ଦେଖମା। ମୋର୍ ଧନ, ମୋର୍ ସୁନା, ତୁଇ କାଏଁ ଚାଲିଗଲୁ? ଏ? ନାଇଁ ଚାଲି ଯିବା। ମୋର୍ ସାମନେ ଅଛେ, ମୋର୍ ସାମନେ ଅଛେ, ମୋର୍ ସାମନେ ଅଛେ। ଇଟା କେନ୍ତା ପାଗଲ ଗୁଟେ ଆରେ? ଆରେ ଦିବାଲ ଥି ଚିପକିଛେ ନା ଯେ। ଆଉ ନାଇଁ, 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 ଭାଗ, ଭାଗ। ନାଇଁ, ନାଇଁ, ମୁଇଁ ନି ନେ, ମୁଇଁ ନି ନେ। ନି ନେବ? ହଁ, ନି ନେ, ନି ନେ। ଇଟା ମୋର୍ ଧନ, ଧନ, ନି ନେବ? ହଁ, ନି ନେବ, ମୁଇଁ ଇଟା ନିବି ରିପୋର୍ଟର ହେ। ହଁ ତ ଆଜ୍ଞା, ଆପଣ କେନ୍ଥିର୍ ଲାଗି ଆର୍ କାହାର ଲାଗି ପାଗଲ ହେଲେ, ଟିକେ ଦୟା କରି କହବେ କେଁ? ନି କାନ୍ଦ, ନି କାନ୍ଦ। ମୋର୍ ପାଗଲ ହେବାର କଥା କହି। ହଁ, ହଁ, ହେଥିର୍ ଲାଗି ତାର କହ। ଆରେ, କହ, କହ। ନି କାନ୍ଦ, ନି କାନ୍ଦ, କହ। କହ। ମୁଇଁ ଖୁବ୍ ଭଲ୍ ପାଉଥିଲି। ଆଚ୍ଛା। ଖୁବ୍ ଭଲ୍ ପାଉଥିଲି। ହଁ, ହଁ। ଏନ୍ତା ପାଉଥିଲି। ମୋର୍ନୁ ଛାଡ଼ି କରି ସେ ପଲେଇ ଗଲା, ବହୁତ ଦୂର ପଲେଇ ଗଲା। ନାଇଁ ଯିବା। ଅଛେ। ମୋର୍ ଧନ ମୋର୍ ଠାନେ ଅଛେ। ଇଟା ତମର ପ୍ରେମିକା କେଁ? ପ୍ରେମିକା? ମୋର୍ ଜୀବନ ଥିଲା ଆଜ୍ଞା ସେ। ହଁ। ମୋର୍ ପ୍ରେମିକା ନି ଥି। ହଁ, ହଁ। ମୋର୍ ଧନ ଥିଲା। ହଁ। ମୋର୍ ମନ୍ ଥିଲା। ମୋର୍ ଜୀବନ ଥିଲା। ମୋର୍ ହାର୍ଟ ଆଟାକ୍ ଥିଲା। ମୋର୍ ଗୋଡ଼୍ ଥିଲା, ମୋର୍ ମୁଡ଼୍ ବି ଥିଲା, ମୋର୍ ଏଁଖ୍ ଥିଲା, ମୋର୍ ଟୁଣ୍ ବି ଥିଲା, ମୋର୍ ନାକ୍ ଥିଲା, ମୋର୍ କାନ୍ ଥିଲା। ସବୁ ଥିଲା ଆଜ୍ଞା। ହଁ। କେନ୍ତା ହେଲା ଛାଡ଼ି କରି ଭାଗି ଗଲା ତମକେ? ସେଟା ନି ଜାନେ। ହଁ, ସେଟା ନି ଜାନେ। କେତେ ଦିନ ଲାଗି ନି ଜାନ ହୋ? ତମକେ ଛାଡ଼ି କରି ଗଲା ଆରୁ। ଭାଗଲା। କେଥିର୍ ଲାଗି ଭାଗଲା? ଇ ତ ତାର ସଙ୍ଗେ ସଙ୍ଗେ ମକେ ବି ପାଗଲ କରିଦେବା ବୋ। ମୁଇଁ ଆର୍ ଗୁଟେ ପାଗଲ ଲେଖକେ ଯାଏସୁଁ ପଛେ। ପାତଲି କମରିଆ ମୋରେ। ଆଗଲି ଛୋଟଟାକେ ପଚରାସୁଁ। ତ ଭାଇ, ତମେ ଏତ୍କି କମ ବୟସ ଥି ପାଗଲ କେନ୍ତା କରି ହେଇଗଲ? ଆମ୍ମା କହଲା ପାଠ ପଢି ଯା ବୋଲି କହଲା ଯେ ମୁଇଁ ପାଗଲ ହେଇଗନି। ଇ ଲୋକମାନେ ତ ପଢି କରି ବଡ଼ ଲୋକ ହେବାକେ ଚାହସନ୍, ତୁଇ କେନ୍ତା କରି ପାଗଲ ହେଇଗଲୁ? ତୁଇ ପାଗଲ, ମୁଇଁ ପାଗଲ, ହେ ପାଗଲ, ଘର ପାଗଲ। पागल नहीं है भैया, हमारा दिमाग खराब है। ଭାଇ, ତମେ କେନ୍ତା କରି ପାଗଲ ହେଲ? ମୁଇଁ ଫ୍ରି ଫାୟାର ଖେଲି ଖେଲି ପାଗଲ ହେଲି ରେ। ଫ୍ରି ଫାୟାର ଖେଲି ଖେଲି କେନ୍ ପାଗଲ ହେସି କେଁ? ସର୍, ଇ ଗାଁ ବାଲେ ହେଇଛନ୍। ତ ବାବୁ, ଗାଁ ବାଲେ କେନ୍ତା କରି ପାଗଲ ହେଲେ? ତୁଇ ପାଗଲ ଖାନା ଅଛୁ, ତୁଇ ପାଗଲ ହେଲୁ। ଓଏ, ମୁଇଁ ପାଗଲ ଗା। ଫ୍ରି ଫାୟାର ଖେଲି ଖେଲି ପାଗଲ ହେଇଗନି। ରିଚାର୍ଜ ବି ନାଇଁ, ରିଚାର୍ଜ ଗୁଟେ କରିଦେବୁ। କରମୁ ବାବୁ, କରମୁ। କେ ଟେନସନ ନେସୁ? ମକେ ରିଚାର୍ଜ କରିଦେବୁ। ହଁ, କରିଦେମି। ରିଚାର୍ଜ କରିଦେବୁ। ହଁ, କରିଦେମି, କରିଦେମି। পাগল হয়ে যাব আমি, পাগল হয়ে যাব, ওরে পাগল হয়ে ଆରେ, ପାଗଲ ଖାନା ଥି ବାବା ଗୁଟେ ଯେ। ବାବା ଜୁହାର। যাব। Once again. ওরে পাগল হয়ে যাব। ବାବା ଜୁହାର। ଜୁହାର, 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 ଜୁହାର। ଦଶା ରାବଣ ସମୁଦ୍ର ତୋର ଘରକେ ଆସିବାର କେବେ ପରି ପରି ରେ ବାବୁ, ସୁଖେ ଥିବୁ। ତ ତମେ ପାଗଲଖାନା ଥି ବାବା ଗୁଟେ କେନ୍ତା ରହିଗଲ? ମୁଇଁ ପାଗଲ ନୁହେଁସେ ରେ ବାବୁ। ବିହା ହେବାର ବେଲକେ ମୋର୍ ଶଲା ନିଜେ ମୋର୍ ମାଇଝିକେ ଧରିକରି ଭାଗିଗଲା। ଯେଥିର୍ ଲାଗି ଇଟା ମୁଇଁ ଇତିକେ ଆସିଛେଁ ବୁଆ। ଇଟା ପାଗଲଖାନା, ପାଗଲଖାନା ବୋଲଛ ଯେ କାଏଁ କରବୁ? ମଦ ଟିକେ ଟିକେ ପିଇ କରି ତୁମ୍ ପଡ଼ିଛେଁ। ମୋର୍ ଶଲା ବେଲେ ତାର୍ ନାନୀକେ ଧରି କରି କେନ୍ତା କରି ଭାଗଲା? କାଏଁ କରମି ରେ ବାବୁ, କରମ ଫଟା ହେ। ସେ ଭଳିଆ ତ ତାର୍ ନାନୀ ସଙ୍ଗେ ପହଲା ନୁ ଚକର ଚଲେଇଥିବା ଆର୍ ମକେ ମୁଡ୍ ବୁଢା କରିଦେଲା ବୁଆ। ସୁହାଗ ରେତ୍ ମନାମି ବୋଲି ବି କେତେ ଆଶା ଥିଲା। ଶଲା ମୋର୍ ଶଲା ଧରି କରି ଭାଗଲା ରେ ବୁଢ଼ୀ ମନି ବୁଆ, ପାଗଲଖାନା ନେ ବସି କରି ମଦ ଢୁକେ ଢୁକେ ପିଇ କରି ଜୀବନ ରଖି। ମଦ ପିଇ ପିଇ ଜୀବନ ରଖିଛ କି ଭାତ ଭୁତା ବି ଖାଇଛ? କେଁଥିରେ ଭାତ ପେଉ ରେ ବାବୁ, କରମ ଫଟା କଲା, ତାର୍ ନାନୀକେ ଧରି କରି ଭାଗଲା, ମୋର୍ ନିର୍ବୁଦ୍ଧିଆ ଶଲା। ଆର୍ ମକେ ଧରେଇ ଦେଲା କେଲା, ହଉଛେ ହଲା ଝୁଲା। ମଦ ବାଟଲ ପିସି। ଇ ତ ମଦକେ ଟାମଲିଲାନ ବୋ, ମୁଇଁ ଯାଏସି। ଏ ବାବୁ, ର, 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 ର। କେନ ମୋର୍ ମାଇଝିକେ ଦେଖଲେ କହିଦେବୁ ରେ ବାବୁ, କହିଦେବୁ, ସୁହାଗ ରେତ୍ ଲାଗି ଜଗିଛେ ଗୋ। ହଁ, ହଁ। ହଁ, ଯା। ମୁଇଁ ଯାଏସି ବୁଆ। ତ ଆପଣମାନେ ଦେଖଲେ ଆଜ୍ଞା, ପାଗଲଖାନାରେ କେନ୍ତା ଭେରାଇଟିର ପାଗଲମାନେ ଅଛନ୍। ତ ମୁଇଁ ପହରିଆ ବାବୁ ଅଫିସିଆଲ ଚ୍ୟାନେଲରୁ କହୁଛେ, ମୋର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ କରବେ ଓ କମେଣ୍ଟ କରବେ। ମୁଇଁ ରହୁଛେ।